ଏ ଆମର୍ ସମଲ ମାଟିର୍ କହଁର ହେ, ଯାଏସି ରେ କହଁରି। ନମସ୍କାର, ମୁଇଁ ଆପଣଙ୍କର ପ୍ୟାରା ପବି। ଆଉ ଆଜ୍ ଗୁଟେ ନୂଆ ବ୍ୟକ୍ତିର ବିଷୟରେ ଆମେ ଟିକେ ଆଲୋଚନା କର୍ମା। ଭିଡ଼ିଓଟା ସ୍କିପ୍ ନାଇଁ କରୁନ୍, ଲାଷ୍ଟ ତକ୍ ଦେଖୁନ୍। ଆଉ ବହୁତ ଜଲ୍ଦି ଗୁଟେ ସଙ୍ଗ୍ ଆସୁଛେ କମଲରାଜ ସୁନା ଅଫିସିଆଲ ପ୍ରେଜେଣ୍ଟରେ। ଆଉ ଇତି ଲିରିକ୍ସ ଆଉ ମ୍ୟୁଜିକ୍ ଦେଇଛନ୍ ଶଙ୍କର କୁମାର ବେହେରା। ଆଉ ଇ ସଙ୍ଗରେ ପ୍ରଡ୍ୟୁସ୍ କରିଛନ୍ ତାଙ୍କର ବାପା ନିଜେ ଅଶୋକ କୁମାର ସୁନା। ଆଉ ଏଟା ତାଙ୍କର ନିଜର ପ୍ରଡକ୍ସନ୍ ଏ। ଆଉ ଇ ଗୀତ୍କେ ଗାଇଛନ୍ ସେ ନିଜେ ରାଜକୁମାର ସୁନା। ଅଲରେଡ଼ି ଷ୍ଟୁଡ଼ିଓ ରେକର୍ଡ଼ିଂ ସରିଯାଇଛେ ଗୀତଟା, ଆଉ ଏବେ ତାର ସୁଟିଂ ଚାଲିଛେ, ଆଉ ମ୍ୟାକ୍ସିମମ୍ ସରିଗଲାନ, ଆଉ ବହୁତ ଜଲ୍ଦି ଆସ୍ବା ଏଟା, ବହୁତ ବହୁତ ଜଲ୍ଦି ଆସ୍ବା ଇ ସଙ୍ଗଟା। ଗୀତଟା ହଉଛେ ସମଲ ମାଟିର୍ କହର୍, ଆଉ ଏଟା ଗୁଟେ ଫୋକ୍ ସଙ୍ଗ୍ ଆଏ, ଯେନ୍ଟା କି ବହୁତ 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 ଆମର୍ ସମ୍ବଲପୁରୀ କଲଚର୍ ଲାଗି ବହୁତ ବଢ଼ିଆ ସଙ୍ଗଟେ ଆଏ, ଆଉ ସଭେ ସେଟା ପସନ୍ଦ କରବେ ବୋଲିକରି ମୋର୍ ଆଶା। ଯେନ୍ତା ସମଲ ମାଟିର୍ କହର୍ ଗୁଟେ ନୂଆ ସଙ୍ଗ୍ ଆଉଛେ, ହେନ୍ତା ବହୁତ ସାରା ଗୀତ୍ ମାନେ ତାଙ୍କର୍ ଆସୁଛେ, ଆଉ ତାଙ୍କର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ ଭିଡ଼ିଓଟା, ଆଉ ଟିକେ ସପୋର୍ଟ ଦେବେ, ଯେନ୍ତା ମତେ ସପୋର୍ଟ ଦଉଛନ୍ ହେନ୍ତା ସପୋର୍ଟ ଦେବେ। ଆଉ ଫେର୍ ଥରେ କହିଦଉଛେଁ, ଇ ସଙ୍ଗଟା କମଲରାଜ ଅଫିସିଆଲି ପ୍ରେଜେଣ୍ଟେସନ୍ରେ ଏଇଟା ରିଲିଜ୍ ହେବା, ତାଙ୍କର୍ ନିଜର୍ ଚ୍ୟାନେଲ୍ ଏ ସେଟା। ଆଉ ମୋର୍ ଆଶା ଅଛେ କି ଯେନ୍ତା ମତେ ସପୋର୍ଟ କରୁଛନ୍ ହେନ୍ତା ତାଙ୍କୁ ବି ଟିକେ ସପୋର୍ଟ କରୁନ୍, ଆଉ ତାଙ୍କର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ମୋର୍ ଚ୍ୟାନେଲ୍ ବି ସବସ୍କ୍ରାଇବ୍ କରିଦଉନ୍। ଏତ୍କି କହେମି, ନମସ୍କାର।